ଜୟ ମା ସମଲେଇ, ଜୟ କୋଶଲ, ମୁଇଁ ଶୁଭମ ଫେର୍ ଥରେ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ଆଜି ଆମେ ଆସିଛୁ ବୁଦଲା ଯାତ୍ରା, ବଲି ଯାତ୍ରା ଦେଖି ଆସିଛୁ ଇଟା। ତ ମା ପାଟଣାର ବଲି ଯାତ୍ରା ହଉଛେ। ଆମେ ଆସିଛୁ, ସୀମା ଅଛେ, ସନୋଜ ଦାଦା ଅଛେ, ଇଟା ଆମେ ତିନି ଜଣ ଆସିଛୁ। ଆଉ ବହୁତ ଲୋକ୍ ବି, ବହୁତ ପୁରା ଭିଡ଼ ହେସି ପୁରା ଇଟାକେ। ବୁଦଲା ଯେନ୍ ବଲି ଯାତ୍ରା ହେସି, ଜରାସିଂହା ସେକେଣ୍ଡ, 2 ନମ୍ବର ଜରାସିଂହା କହେସନ୍ ଜାଗାକେ। ତ ବହୁତ ପୁରା ଭିଡ଼, ବହୁତ ପ୍ରବଳ ଭିଡ଼ ହେସି ପୁରା। ଜାଗା ନି ପାଅ ଦେଖବାର୍ ଲାଗି, ଏତେ ଭିଡ଼ ହେସି ମା ପାଟଣା। ବବା ଗୁଟେ ଅଛନ୍ ଆମର ଗାଁର ବୁଦଲାର, ତ ବବାକେ ପଚରାମା। ଏ ବବା, ଇ ଯାତ୍ରାଟା କେଭୁ ହଉଛେ ଇଟା? ଏ ଯାତ୍ରା ଆମର ଅଜାନତ ବେଲୁ। ଅଜାନତ ବେଲୁ, ବହୁତ ବହୁତ ଆଗରୁ ପୁରା ପୂର୍ବପୁରୁଷରୁ ଚାଲିଛି ନା? ହଁ, ହଁ। ତ ମା ପାଟଣା ଇଟା ଯାତ୍ରା ଆସି ନା? ହଁ, ପାଟଣା ଯାତ୍ରା ଏଟା। ହଁ। ବହୁତ ଦିନ ହଉଛେ ଆମର ଅଜାନତ ବେଲୁ। ଓହୋ। ବହୁତ ପୁରା ବହୁତ ଗାଁନୁ ଇଟା ବହୁତ ଦେଖି ଆସନ୍ ନା? ହଁ, କେତେନି କେତେନି। ଟିକେ ଗୁଟେ ଖାଲି ପାଟଣା, ଆଉ ବି ବହୁତ ସାରା ଦେବୀ ମାନେ ଆସନ୍ କାଜେ? ଆର୍ ଦେବୀ ମାନେ ବି ଅଛନ୍। ହଁ, ହଁ, ହଁ। ଏବେ କି। ସବୁ ଦେବୀ ଆସନ୍ ନା? ହଁ। ହଁ। ବହୁତ ବଢ଼ିଆ ଯାତ୍ରା। ଆମର ଛୁଆ ଛୁଆ ଥିଲୁନ, କେତେ ପୂର୍ବ ବୁଢ଼ା ମାନେ କଟେଇଲେ ଅଛନ୍, ତିନି ପିଢ଼ି ଚାରି ପିଢ଼ି ହେଲାନ। ଚାରି ପିଢ଼ି ହେଲାନ, ପୁରା ବହୁତ ବେଲୁ। ହଁ। ଠିକ୍ ଅଛେ ବାବା, ଚାଲ୍ ଦେଖମା, ଚାଲ୍ ଯାତ୍ରା କେନ୍ତା ଦେଖମା, ପୁରା ଦେଖାମି ପୁରା ସବୁ, ପୁରା ବହୁତ ଭିଡ଼ ହେସି ପୁରା, କେନ୍ତା ମଜା ବି ଲାଗ୍ସି ପୁରା। ଆଉ ସବୁ ଭକ୍ତ ମାନେ ବି ଥିସନ୍ ପୁରା, ତାକର୍ ପାଲ୍ ପଡ଼ିଥିସନ୍, ତାକର୍ ମନସ୍କାମନା ନେଇକରି ତାକର୍ ପୁରା ବି ହେସି ସବୁ ପୁରା। ଆର ଥର ପୁରା ବହୁତ ଜୋରେ ବର୍ଷା ଖରା ହଉଥିଲା, ଏଥର ଆର ଥର ମୁଇଁ ଦେଖିନି ଆସି, ଦାଦା ଦେଖି ଆସିଥିଲା ବେଲେ ବହୁତ ଜୋରେ ଖରା ହଉଥିଲା। ଆଉ ଏଥର ଟିକେ ବର୍ଷା ପାଗ ଅଛେ, ଭଲ୍ ପାଗ ଅଛେ, ମସ୍ତ। କିଛି ନି ହେବାର୍ ତେଲ୍ ଠିକ୍ 3-4 ବାଜବା, ଇହାନି ସମୟ 2 ବାଜିଛେ ଇଟା। 3-4 ବାଜିଗଲା କି ବି ଜାଗା ପୁରା କେରି ଜାଗା ଚାଟି ମକରା ଭାଇ ପୁରା ସବୁ ଜାଗା। କିଛି ନି ପୁରା ଜାଗା, ଟିକେ ବି ଜାଗା ନି ମିଲେ, ଏତ୍କି ବହୁତ ଭିଡ଼ ହେସି ପୁରା। ଇନ ଇଟା ଭକ୍ତମାନେ ଯେ ଯେ ମାନସିକ ରଖିଛନ୍, ଇଟା ବସିଛନ୍, ମା ପାଟଣା ଆସଲେ ତାକର୍ ସାମନାଥିନ୍ ପାଲ୍ ପଡ଼ବେ ଇଟା। ହେଲେ ଆଗକେ ପଲେଇ ଆଏଲା ବୋ। ହେଲେ ଆଗକେ ଏ ବମ୍ବେ ଲାଡୁ। ଆର୍ କି ବୋଲବେ? ଏ ବାବା ଲାଡୁ। ନାଇଁ, ନାଇଁ, ଏଟା କରତଲ୍ ଯିବା। ଜଣେ ଜଣେ ଏଟା କରତଲ୍ ଯିବା, ହେଲା। ଏଟା ବାନ୍ଧତେ ଯିବ। ତ, ସେ। ଦେ ନି, ହେନ୍ତା ନି ଦେଖନ୍, ଯାହା ଯେଣେ ଢୁକଲେ ସେଟା ଢୁକସନ୍ ଏକା। ଗରମ। ଆରାମ ସେ, ଆରାମ ସେ, ଆରାମ ସେ, ଆରାମ ସେ। କାଣା ଖାଇବୁ ଆଜି? ବରଫ ଖାଇବୁ କେଁ? ଚୁସ୍କି। ଆରେ, ଏଇଟା ବରଫ ଫରଫ ଖାଇମା। ଚୁସ୍କି ଚାରିଟା ବନା। ତୁମର ଅଲଗା। ମାଖନ ସିଂ। ଦେ ପି ଦେ, ପି ଦେ। ଏ ବର୍ଷା ହେଲା, ବର୍ଷା। ହାଁ? ଅନୁଭବକେ ଡାକ ଦେ, ଅନୁଭବକେ। ନା ବୋ ଦାଦା, ଫୁକା ଗୁଟେ ଘିନି ଦେ ନିଜେ। ହାଁ? ଫୁକା ଗୁଟେ ଘିନି ଦେ ନିଜେ। ହଁ, ମୁଁ କାନ୍ଦମି ନା। ଏଇଟା, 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 ଏଇଟା। ଏ, ଏ, ଫୁକା, ଏ, ଫୁକା, ଏ, ଏ, ଫୁକା, ଏ, ଫୁକା, ଏ, ଫୁକା, ଏ, ନାଇଁ, ନାଇଁ, ଜୁରୁଛେ ଏଇଟା, ଏଇଟା, ଫୁକା, ଏ, ଫୁକା ଗୁଟେ ଘିନି ଦେ। ହାଁ? ଠିକ ହେଇଗଲା। ହେନ ବିୟର, କୋଲ୍ଡ ଡ୍ରିଙ୍କ, ବିୟର ମିଶି ଉପରେ। ବିୟର ପୁରା ମିଶେ କାଁ ବୋଲବେ? ନା ହୋ, ବିୟର ଅଛେ କାଁ ହୋ? ନା ହୋ, ବିୟର ଅଛେ କାଁ? ଓ, ବିୟର, ବିୟର ଅଛେ? ବିୟର ତିନିଟା। ଦିଅ, ବିୟର ତିନିଟା ଦିଅ। ବିୟର ତିନିଟା ଦିଅ ହୋ। ସେନ ସେ ଚନା ଦୁକାନ ନ। ଚନା ଦୁକାନ ନ ମନେ ରହିଗଲା ତୁମରି ପାଖେ ବୋଲି ଲେଖିଛି। ଯିମା ଯେ। ବିୟର ପିଉଛେ ଦେଖ, ବିୟର, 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 ବିୟର। ଫ୍ରୁଟ ବିୟର ହେ, ଫ୍ରୁଟ ବିୟର। ମଧୁଆ ମାନେ ବୋଲ। ହେଲା। ଘର ମଧୁଆ, ଗୁଡ଼ା ମଧୁଆ। ଏ, ଏ, ଚିୟର୍ସ, ଚିୟର୍ସ। ନିଶା ଫିସା ଲାଗ୍ବା କେଁ? ନିଶା, ନିଶା ପୁରା ଇନୁ ଘେସ୍ରି ଯିବୁ ପୁରା, ଚିହ୍ନି ପାରୁ, ଘେସ୍ରି ନା ଲାଗୁଛେ ବୋ। ଏ ସାଇଡ୍ ଦିଅ ତ। ଏକଲା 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 ଖାଇ ଦଉଛେ, ଦେଖ ତ, ଲକ୍ଷ୍ମୀ ଲାଗୁଛେ, ଭାବୁଛେ। ହଁ, ବଞ୍ଜା। ହାଏ, ହ୍ୱାଟ୍ସଅପ୍ ଗାଇସ୍। ତ ଯାତ୍ରା ଭିତରେ ଦେଖି ସାରଲୁ, ଏବେ ଆମେ ଘରକେ ପଲଉଛୁଁ। ମୋର୍ ଦଦା ମତେ ଫୁକା ବି ଘିନି ଦେଲା କି କିଛି ଘିନି ଦେଲା, ତ ଠକି ଦେଲା, ହେନ୍ତା ଠକି ଦେଲା ମତେ, ଦେଖ ନା ଦା। ହେନ୍ତା ହେଲେ କରତେ ବୋ ତୁଇ, ହେଁ? ବିୟର ପିଲାଲି ଯିବୁ। ବିୟର ଗୁଟେ ଗୁଟେ ସୋଚ୍, ସେ 10 ଟଙ୍କିଆ ବିୟର ଗୁଟେ ଗୁଟେ ଠକି ଦେଲା ପୁରା ଖାଲି। ଏନ୍ତା ଠକି ଦେଲା ଆମକୁ। ଇ ଯେ ବରା ପକଡ଼ି ଘିନିଛେ, କାଣା କାଣା ମାନେ ଘିନିଛେ। ତ ଚଲୁନ୍, ବାଏ ବାଏ, ଟାଟା। ତ ଯଦି ଭିଡ଼ିଓଟା ଭଲ୍ ଲାଗଲା ବେଲେ ଭିଡ଼ିଓକେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବାଟା ନି ଭୁଲବେ, ଆଉ ଚ୍ୟାନେଲକେ ସବସ୍କ୍ରାଇବ୍ କରବାଟା ନି ଭୁଲବେ। ତ ଏନ୍ତା ମଜାଦାର ଭିଡ଼ିଓ ମାନେ ଦେଖବାର୍ ଲାଗି ଆମର୍ ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍। ଆଉ ୟାର ଚ୍ୟାନେଲକେ ବି ସବସ୍କ୍ରାଇବ୍ କରବ, ହେଲା। କ୍ରେଜି ସୋଲ୍ ସୀମା। କ୍ରେଜି ସୋଲ୍ ସୀମା। ମୁଇଁ ଦେଇଦେମି ଲିଙ୍କ୍ ଡିସ୍କ୍ରିପ୍ସନ୍ ରେ, ବାକି।